ଦେଖୁ ଦେଖୁ ପାଇଗଲା ବରଷ ଆଉ ଆସିଗଲା ଫେରି ନୂଆଖାଇ। ନମସ୍କାର, ଜୟ ମା ମଙ୍ଗଳା। ମୁଇଁ ସ୍ନିଗ୍ଧା ଆପଣମାନକୁ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ନୂଆଖାଇ ମନାବାର୍ ଲାଗି ମୁଇଁ ଆସିକିନା ପହଞ୍ଚି ଯାଇଛେ ଘରେ। ହାଲକା ହାଲକା ବର୍ଷା, ମେଘୁଆ ପାଗ, ନୂଆଖାଇର ସକାଳଟା ଏନ୍ତା କିନା ଆରମ୍ଭ ହେଇଥିଲା। ସବୁ ଦିନର ଭଲିଆ ଆଜି ବି ଫ୍ରେଶ୍ ହେଇକିନା ସବୁ କାମ କରବାର ଆଗରୁ ମୁଇଁ ବାହାରି ଗଲି ମଙ୍ଗଳାଙ୍କର୍ ନେ ପୂଜା କରବାର୍ ଲାଗି। ପୂଜା ସାରିକିନା ଆସଲା ପରେ ଆମେ ଲାଗିଗଲୁ ନୂଆଖାଇ ରନ୍ଧାବଢ଼ା କରବାର୍ ଲାଗି। ରନ୍ଧା ସରଲା ପରେ ଭୋଗ ଲାଗବା ଲକ୍ଷ୍ମୀ ଆଉ ମଙ୍ଗଳାଙ୍କର୍ ନେ। ତାରପରେ ସମସ୍ତେ ମିଶିକିନା ଏକା ସାଙ୍ଗେ ନୂଆ ଖାଇମୁ। ନୂଆଖାଇରେ ନୂଆ ଡ୍ରେସ୍ ପିନ୍ଧିକିନା ଟିକେ ଷ୍ଟାଇଲ୍ ମାରିକିନା ଗାଁ ଭିତରକେ ତିନ୍ ଲୋକ୍ ଗଲେ ସମସ୍ତଙ୍କୁ ଡାକି ନୂଆ ଖାଇବାର୍ ଲାଗି। ହେଲେ ଯିବାର ଆଗରୁ ଟିକେ ସେଲ୍ଫି ନାଇଁ ଉଠାଲେ, ଟିକେ ଫଟୋ ସୁଟ୍ ନାଇଁ କଲେ ଏମାନଙ୍କର ମନ୍ ମାନେ ଶାନ୍ତି ନାଇଁ। କ୍ୟାମେରା ଦେଖିକିନା କେତେ ଆକ୍ସନ୍ ଦେଖ। ସେମାନେ ତ ଡାକି ଗଲେ ସମସ୍ତଙ୍କେ, ହେଲେ ଆମେ ଇଆଡ଼େ ଜଲ୍ଦି ଜଲ୍ଦି ନାଇଁ କର୍ମା ବେଲେ ଭୋଗ ଲଗେଇକିନା ନୂଆ ଖାଇବାକେ କେନ୍ତା କିନା ଦେମା? ତ ଆମେ ମାନେ ଲାଗିଗଲୁ ଜଲ୍ଦି ଜଲ୍ଦି ସବୁ ରାନ୍ଧବାର୍। ସରିଗଲା ରନ୍ଧାବଢ଼ା, ମୋର୍ ମାମା ବାହାରିଲେ ମା ମଙ୍ଗଳା ଆଉ ମା ଲକ୍ଷ୍ମୀଙ୍କର୍ ନେ ଭୋଗ ଲଗାବାର୍ ଲାଗି। ଭୋଗ ଲଗେଇକିନା ଆସଲା ପରେ ନୂଆଖାଇର ଖାନା ପିନା ଆରମ୍ଭ କର୍ମା। କାଣା କାଣା ହେଇଛେ ଆଜି ରେଡି? ଭାତ, ଡାଲି, ଏଇଟା ହଉଛି ଆମର ଘାଣ୍ଟ, ନୂଆଖାଇ ଘାଣ୍ଟ ଏଇଟା। ଏଇଟା ସ୍ପେଶାଲ ଆମିଲା। ଖିରି, ମିଠା, ପୁରୀ। ସମସ୍ତେ ଆସଲା ପରେ ପରମ୍ପରା ଅନୁସାରେ ନୂଆ ଖାଇ ସାରିଲା ପରେ ଘରର ସବୁ ବଡ଼ମାନଙ୍କୁ ଜୁହାର କରିକିନା ଆଶୀର୍ବାଦ ମିଳେ। ସବୁ କାମ ସରଲା ପରେ ମୁଇଁ ନେଇଗଲି ଟିକେ ରେଷ୍ଟ, କାଁ କରିକି ସନ୍ଧ୍ୟାରେ ଆହୁରି ବି କାମ ବାକି ଅଛେ। କାଣା କାମ ବାକି ଅଛେ? ଚାଲ ଦେଖାମି ଆଜି ସନ୍ଧ୍ୟାର କାଣା ପ୍ରୋଗ୍ରାମ ଅଛେ। ତଲକେ ଆସିକିନା ଦେଖଲି ତ ଭାଇ ବସିଥିଲା ରାନ୍ଧବାର୍ ଲାଗି। କହେଲା, "କିଛି କାମ ନାଇଁ ନ ବୋ, ବୋର୍ ହଉଛେ, ମୁଇଁ ରାନ୍ଧି ଦଉଛେଁ ଯା।" ରେଡି ହେଇଗଲା ମଟନ। ସମସ୍ତେ ବସିଗଲେ ଖାଇବାର୍ ଲାଗି। ଆଉ ଇତାର ସାଙ୍ଗେ ସରିଗଲା ଆଜି ଆମର ନୂଆଖାଇର ପୁରା ପ୍ରୋଗ୍ରାମ। ବରଷକେ ଥରେ ଆଇସି ନୂଆଖାଇ। ସମସ୍ତଙ୍କର ସାଙ୍ଗେ ମିଶିକିନା ନୂଆ ଖାଇଲେ ବହୁତ ଆନନ୍ଦ ଲାଗ୍ସି। ଫେର୍ ଜଗିକିନା ରହିମୁ କେବେ ଆର ବର୍ଷେ ଆସ୍ବା ବୋଲିକିନା। ମୋର୍ ଆଉ ମୋର୍ ପରିବାର ତରଫରୁ ଆପଣ ସମସ୍ତଙ୍କୁ ନୂଆଖାଇ ଜୁହାର। ଆଶା କରୁଛେଁ ଆପଣମାନକେ ଭିଡିଓଟା ଭଲ୍ ଲାଗିଥିବା। ତ ଭିଡିଓକେ ଲାଇକ୍ କରିନେବେ, ସେୟାର କରିନେବେ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ ଜରୁର କରବେ। ଧନ୍ୟବାଦ।